ସାବିତ୍ରୀ ଅମାବାସ୍ୟା ଉପଲକ୍ଷେ ସମସ୍ତଙ୍କେ ମୋର୍ ହାର୍ଦ୍ଦିକ ଅଭିନନ୍ଦନ ଆଉ ଅନେକ ଅନେକ ଶୁଭେଚ୍ଛା। ଭଗବାନ ଠାନେ ଏତ୍କି ପ୍ରାର୍ଥନା କରମି, ସମସ୍ତଙ୍କର ଶଙ୍ଖା ସିନ୍ଦୁର ବଜ୍ର ହେଇକରି ରହୁ, ସବୁବେଲେ ଶଙ୍ଖା ସିନ୍ଦୁର ଝଲସୁଥାଉ। ଶଙ୍ଖା ସିନ୍ଦୁର ବିନା ଇ ଦୁନିଆରେ ଆର୍ କିଛି ନାଇଁ ସେ। ହେଥିର୍ଲାଗି ଭଗବାନ ଠାନେ ମୁଇଁ ଏତ୍କି ପ୍ରାର୍ଥନା କରମି ଆଉ ମୋର୍ ବ୍ଲଗ୍ଟା ମୁଇଁ ଆରମ୍ଭ କରୁଛେଁ। ଆଜିର୍ ବ୍ଲଗ୍ଟା କେନ୍ତା ହେଇଛେ ଯେ ସିଓର କମେଣ୍ଟ କରିକିରି ଜନାବେ। ଚୁଡ଼ି ସିନ୍ଦୁର ଯେନ୍ ଯେନ୍ଟା ଲାଗ୍ସି ସାବିତ୍ରୀ ଅମାବାସ୍ୟାରେ ସବୁ ଏଇଟା ମୁଇଁ ଘିନୁଛେଁ। ବୁଧବାର ଦିନ ସନ୍ଧ୍ୟାରେ ଆମେ ଯାଇଥିଲୁଁ, ଆଉ ସେ ଭିଡ଼ିଓଟା ଏଥିରେ ଏକା କଣ୍ଟିନ୍ୟୁ କରମି ବୋଲିକି ଭିଡ଼ିଓଟା ନି ଦେଇଥାଇ ମୁଇଁ। ଆଉ ଚୁଡ଼ି ସିନ୍ଦୁର ଯେନ୍ ଯେନ୍ଟା କିଣବାର୍ କଥା, ସାବିତ୍ରୀ ବ୍ରତରେ ଯେନ୍ତା ଲାଗ୍ସି ହେନ୍ତା ଘିନଲୁଁ। ଆଉ ଶାଢ଼ୀ ବି କିନଲି। ଶାଢ଼ୀ ପିନ୍ଧଲେ ତ ଆପଣମାନେ ଦେଖିବେ ନ। ଆଉ ଦେଖୁନ୍, ମାର୍କେଟ କେତେ ଭିଡ଼ ଅଛି, ପୁରା ବହୁତ ଭିଡ଼ ଥିଲା ବୁଧବାର ଦିନ ବି। ଗୁରୁବାର ଦିନ ତ ଆହୁରି ଭିଡ଼ ଥିଲା। ମୁଇଁ ସେଦିନ ନି ଯାଇ ବୁଧବାର ଦିନ ଏଟା ଯାଇଥିଲି। ପୁରା ଭର୍ତ୍ତି ହେଇଥିଲେ ନ। ଶାଢ଼ୀ ଦୁକାନ ମାନକେ ବି ବହୁତ ଭିଡ଼ ଥିଲେ। ଆଉ ଏନ୍ତା ଚୁଡ଼ି ଚୁଡ଼ା ଯେନ ବି ଜାଣା ଘିନଲୁ, ସେତେ ବି ବହୁତ ଭିଡ଼ ଥିଲେ। ଆମେ ହେନ୍ତା କିଣାକୁଣି କଲୁ। ଆଉ ତାପରେ କିଛି ବ୍ଲଗ୍ ଆଉ ମୁଇଁ ସୁଟିଂ ନି କରିନ। ତାପରେ ଘରକେ ପଲେଇ ଆସଲି, ଆଉ ବି ବହୁତଟେ କାମ୍ ଥିଲା ବେଲେ ନି କରିନ। ତାପରେ ଗୁରୁବାର ଦିନର ଭିଡ଼ିଓରେ କାଣା ହେଇଛେ ଯେ ଦେଖୁନ୍। ମା ଆଣ୍ଟି ଘି ବାହାର କରଛନ୍ ଏଟା। ଦେଖୁନ୍ କେତେ ବାହାରିଛେ। ଦେଖୁନ୍ କେତେ ବାହାରିଛେ ଯେ। ଆଜ୍ କାଣା ଟିଫିନ୍ ଖାଇବା? ଆଜ୍ ଟିଫିନ୍ ଟୁଫିନ୍ ନାଇଁ କର। ଆଜ୍ ଗୁରସ୍ ଭୁଜା ଖାଲି ଖାଇଦେଲୁ। ପତଳା ଲାଲା ଟିଫିନ୍ ବନାବାର ଲାଗି। ଦିନେ ହେନ୍ତା ଖାଇଲେ ଭଲ୍ ଲାଗ୍ସି ନି। ଆଉ ସୋନାଲି ସଫା କରୁଛେ ଏଇଟା ଫ୍ରିଜ୍। ଆରୁ କାଲି ସବୁ ଜିନିଷ୍ ଖସରାଲା। କେତେ ଜିନିଷ୍ ଅଛେ ଫ୍ରିଜ୍ରେ ଦେଖୁନ୍। ଗଦା ହେଇଥିଲା। ସୋନାଲି ଲାଗି ପାଟି କରି ସଫା କରୁଛେ, ତାପରେ ରୂପାଲି ମାଜିବା ନା? ମାଜିବି କି ନାଇଁ? ମୁଇଁ ମାଜିଦେମି। ନାଇଁ, ମୁଇଁ ମାଜମି। ମାଜିବି? ହଁ। ଦେଖୁନ୍, ଆମର୍ ମାମାଲି ଏଇଟା ସବ୍ କାଁ କରୁଛୁ ରେ? ମାଜୁଛେ, ପୁଛୁଛେ ବୁଝେ, ମାଜୁଛେ ସବୁ। ଦୁଇ ଜଣ ଦୁଇ ଆଡ଼େ ଲାଗି ପଡ଼ିଛନ୍। ଶୁକ୍ରବାର ଦିନ ସକାଲୁ ଏଇଟା ଆଜ୍ଞା ଫଲମୂଲ୍ ଆନିଦେଲେ ନ, ଇହାଦେ ଏଇଟାକେ ଧୁଆ ଧୁଇ କରମୁ ଆର୍ ଫେର୍ କଟା ବଛା କରବାର୍ ଅଛେ ତେଲ୍। ଆଜ୍ଞା ବି କାଟି କୁଟା ଲାଗଲେ ଆଉର୍ ମୋର୍ ଭାଞ୍ଜି ଦୁଇଟା ଅଛନ୍, ସେମାନେ ବି ସବୁ କରିକେ ଲାଗିଛନ୍। ଆଜ୍ଞା ଇଟା ଦେଖୁନ୍, ତାଲ୍ ସଜ୍ ହେଟା କାଟି ସାଇଲେନ, ଆଉ ଇଟା ସପୁରୀ କାଟୁଛନ୍। ସବୁ କାଟି କୁଟା ଆମରଟା ଯେହେତୁ ଇଥର ବହୁତ୍ ଜଲ୍ଦି କଲେ ବେଲେ ନିକେ ସବେ କରି କୁରା ଲାଗଲେ ଟିକେ ନି ହୁଏ। ମୁଇଁ ତ ରନ୍ଧା ବଢ଼ା ଇଆଡ଼େ କଲି, ଆଉ ପୂଜା ପୂଜି ଏନ୍ତା କରି ବହୁତ୍ ବେଲ୍ ହେଇଗଲା ମତେ ବି। ଲାଲ୍ ଦିଶବା, ଖରା ହଉଛେ ଆର୍ ଖରାରେ ପାଚି ଯାଉଛେ। ସିଝି ସିଝି କରି ପାଚୁଛେ। ଆର୍ ଲାଲ୍ କାଣା ହେବା? ଆର୍ ଲାଲ୍ କାଣା ହେବା? ଖରାରେ ସିଝି କରି ପାଚୁଛେ। ଦେଶ ଚଲେ। ଯେନ୍ତା ହଉ ଦେଶ ଚଲାଲେ ଗଲା ବଲ। ଲାଲ୍ ହଉ କି ଧୋବ୍ ହଉ। ସେଦିନ ବଲବାର୍ କେ ଆମର୍ ଇନେ ଫଲସା ଚଖନି ଚୁଖନା ବିଲକୁଲ୍ ନି ମିଲେ ଆଜ୍ଞା, ପୁରା ମାର୍କେଟ କିନ୍ଦରି ଦେଲେ, ନି ପାଏଲେ ଯେନ୍ତା ଫିର୍ ଏଇଟା ମାଧିଆପାଲି ଠେନ୍ କେ ଗଲେ, ଆଉ ସେନୁ ଫିର୍ ଏଇଟା ତୁଲି କରି ଆନଲେ ପତର୍, ଆଉ ତାର୍ ପରେ ମୁଇଁ ଟିପଲି। ଫିର୍ ଟିପଲା ବେଲକେ ବି ହେନ୍ତା ହି ଟିକେ ଡେରି ହେଇଗଲା। ମୁଇଁ ଟିପା ଟୁପି କଲି, ଆଉ ଏଇଟା ମୋର୍ ଭାଞ୍ଜି ଦୁଇଟା ଅଛନ୍, ସେମାନେ ସବୁ ଜୁଗରେ ଦେଲେ। ବାହାରି ଗଲିନ, ଆଜ୍ ହରବରେ ହରବରେ ଆମେ ସବୁ କରବାର୍ ଲାଗି ପଡୁଛେ। ଆଉ ଜଲ୍ଦି ଆମର୍ ଇନେ ଆଜ୍ କରିଦଉଛନ୍, ଅଲଗା ଦିନ 12 ବଜେ କରସନ୍ ବେଲେ ଫିର୍ ସୁସ୍ତା କାମ୍ କରୁଥିଲି। ଆଉ ଆରମ୍ଭ କରିଦେଲୁନ ପୂଜା, ହେଥିରେ ହରବରେ ହରବରେ କରୁଛନ୍, ଯେତ୍କି ପାରୁଛନ୍। ବହୁତ ହରବର ହେଇଗଲାନ ଆଜକା। ଯିମାନୁ ଆଉ ଟିକେ ଗଲେ। ହେଥିରେ ଇଆଡ଼ୁ ସିଆଡ଼ୁ କରି ବି ମାର୍କେଟ ବି ଟାଇମ୍ ଲାଗେ। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁଛନ୍, କାଣା କାଣା ହଉଛେ ଫେର୍ ଅଛି ମୁଇଁ ଆପଣ ସବୁ କିଛି ସେୟାର କରମି, ଯେତ୍କି ହେବା ସେତ୍କି। ଠିକ୍ ଅଛେ, ତ ଇହାଦେ ମୁଇଁ ଯାଉଛେଁ ଏଇଟା, ସାବିତ୍ରୀ ବ୍ରତ କରି ବହୁତ ବେଲ୍ ହେଇଗଲାନ, ସମସ୍ତେ ଆସି ସାରିଲେନ। ଆଜି 10 ବଜେନୁ ଆରମ୍ଭ କଲେନ ଆମର ଇନର ପୂଜା, ମୋରଟା 11:30 ହେଇଗଲାନ ତଥାପି। ଠିକ୍ ଅଛେ, ସମସ୍ତକେ ହାର୍ଦ୍ଦିକ ଅଭିନନ୍ଦନ ଜେଠ୍ ମାସର। ଆର୍ ଫେର୍ ପଛେ କଥା ହେମା ଆର୍ କାଣା, ଇହାଦେ ଟାଇମ୍ ହେଇଗଲାନ, ବେଲେ ଚାଲୁନ୍ ପୂଜା ଠାନ୍‌କେ ଯିମା। ସତ୍ୟବାନ ତ ଖାଲି ଦିଏ। ରେ। ଆର୍ ଜାଗା ନାଇଁ ବେଟୁ, ଜାଗା ନାଇଁ ଆଉ। ଅଛି, ଅଛି। ଅଛି। ଚାଲ। ବାହାରେ କରବୁ ରେ, ଇନ କରୁଛୁ। ଭିଡ଼ିଓ କର। ଆଗକେ ଚାଲ ରେ। ନାରାୟଣୀ ପରି ଉତ୍ତର ଦିଅ ଜନ୍ତୁପତି, କେମିତି ହାରିବେ ଏ ସତ୍ୟ ଯମ ଯେ ନିରୁପାୟ ହୋଇ। ତୁମର ଜୟ ଅଛି ହୋଇ ଜିତିର ଏ ମହୀତଳରେ, ମୋହିତ କରନ୍ତି ସକଳେ, ମୋହିତ ହେଲି ତୁମଠାରେ। ତୁମେ ତ ମାଗି ନେଲ ଜାଣ, ଲଙ୍ଘିଲା ବିଧିର ନିୟମ। ହେଲି ମୁଁ ଅତ୍ୟନ୍ତ ପ୍ରସନ୍ନ, ଦୀର୍ଘାୟୁ ବୋଲି ଦେଲି ବର। ଉଠିବ ଶିବ ତୁମ ପତି, ପ୍ରାଣ ଭରିବ ପୁନରାଇ। ସ୍ୱାମୀ ଅରେ କଲେ ଗ୍ରନ୍ଥା, ଲକ୍ଷ୍ମୀ ନାରାୟଣ ସମର୍ପି। ଉଭୟ ବାହୁଟିର ତୁଳେ, ବିପ୍ର ଗାୟତ୍ରୀ ମନ୍ତ୍ର ପଢ଼ି, ସାବିତ୍ରୀ ଅଙ୍ଗେ ଶୋଭା ପାଇ। ପ୍ରଣାମ କରି ଶୁଦ୍ଧ ମନେ, ସୁଚିତ୍ତେ ଫଳ ଆହରିଲେ। ହୋଇଲେ ଶତ ପୁତ୍ରବତୀ, ଜୀବନ। ଇନର୍ ଗୀତ୍ ସିଆଡ଼େ ବାଜୁଛେ। ଠିଆ ରେ ସବେ ଠିଆ ହେଇଛେ। ଏ ସୁନ୍ଦରୀ, ମତେ ଦିଅ ରେ। ମୁଇଁ ଆନିଛେ, ଦିଅ। ମୁଇଁ ଆନିଛେ ରେ। ହଁ, ଏଇଟା ଆମେ ଦେଖୁଛୁ। ଚାଲ। ପରଦେଶଣ ହୋଇ ହାୟ। तेरे शगनां छड़िया आवां सखियो नी मेरा सजना, नी मेरा सजना, मिलण वदाइयां नी सजन डोली, सजन डोली लेके आना नी मेरा सजना। सारी खेड़ लकीरां दी, गड्डियां टेशन ते अख भिज गई वीरां दी, गड्डियां टेशन ते। जिद्दां कुक्कड़ बनेरे ते, जिद्दां कुक्कड़